କୁସୁମଜୋର ଗ୍ରାମ ପଞ୍ଚାୟତର ଚାର୍ ଛକ୍ ଆର୍ କୁସୁମଜୋର ଠାରୁ ଲୋହରାପାଲି ଯିବା ରାସ୍ତା ବହୁତ ଖରାପ ହେଇଯାଇଛେ। ଆଉ ମୁଇଁ ଆପଣମାନକେ ସେ ଦୃଶ୍ୟ ମୁଇଁ ଦେଖଉଛେଁ, ଲୋକଲୋଚନକେ ମୁଇଁ ଆଣୁଛେଁ। ଦର୍ଶକ ବନ୍ଧୁ, ଆପଣମାନକେ ମୋର ନମସ୍କାର। ଆଉ ଏ ଭିଡ଼ିଓ ଦେଖିକରି ଆପଣ ସବସ୍କ୍ରାଇବ୍ କରନ୍, କମେଣ୍ଟ କରନ୍, ଲାଇକ୍ କରନ୍। ଆଉ ମୁଇଁ ସରକାରକେ ଦେଖଉଛେଁ ଏ ଭିଡ଼ିଓ। ସେ ରାସ୍ତା ଟିକେ ବହୁତ ଖରାପ ହେଇଯାଇଛେ, ସେଥିର୍ଲାଗି ମରାମତି କରବା ଲାଗି ମୁଇଁ ଆପଣକେ ଅନୁରୋଧ କରୁଛେଁ। ମୁଇଁ କୁସୁମଜୋରର ଭକ୍ତ ଚରଣ ନାଗ, ଗ୍ରାମ ପଞ୍ଚାୟତ କୁସୁମଜୋର, ବ୍ଲକ ସିନାପାଲି, ଜିଲ୍ଲା ନୂଆପଡ଼ାର ବାସିନ୍ଦା ଏ। ଆଉ ମୁଇଁ ଜଣେ କୁସୁମଜୋର ପଞ୍ଚାୟତର Human Right Council of India ତରଫରୁ ଜଣେ ଆକ୍ଟିଭ ମେମ୍ବର ଅଛେଁ। ଦେଖୁନ୍ ଆଜ୍ଞା, ମୁଇଁ କୁସୁମଜୋର ପଞ୍ଚାୟତ ଛକରୁ ଲୋହରାପାଲି ରାସ୍ତା, ଯେନ୍ଟା ଆପଣଙ୍କୁ ମୁଇଁ ଭିଡ଼ିଓରେ ମୁଇଁ ଦେଖଉଛେଁ। ଦେଖୁନ୍, ଏ ରାସ୍ତାଟା ବହୁତ ଖରାପ ଅଛି। ଦେଖୁନ୍, ଆମର୍ କୁସୁମଜୋରର ଆଜ୍ଞାକେ ଗୋଟେ ପଚରାମା। ଆରୁ କୁସୁମଜୋର ପଞ୍ଚାୟତ ଠାରୁ ଯେନ୍ଟା ପ୍ରଧାନମନ୍ତ୍ରୀ ରାସ୍ତା ଯାଇଛେ, ହଁ, ଆଉ ସେ ରାସ୍ତାରେ ବହୁତ ଖରାପ ଅଛେ। ହଁ। ସେଥିର୍ଲାଗି ମୁଇଁ ସରକାରକେ ଅନୁରୋଧ ବି କରୁଛେଁ ବାରମ୍ବାର। ହଁ। ଆଉ ଆମେ ଜଣେ ବ୍ୟକ୍ତିକେ ପଚରାମା। ହଁ। ଆଜ୍ଞା, ଆମର୍ କୁସୁମଜୋର ପଞ୍ଚାୟତ ଠାରୁ ଯେନ୍ ପ୍ରଧାନମନ୍ତ୍ରୀ ରାସ୍ତା ଲୋହରାପାଲି ତକ୍ ଡବଲ ରୋଡ଼ରେ ସଂଯୋଗ ଅଛେ, ସେ ରାସ୍ତା ଭଲ୍ ଅଛେ କି ଖରାପ ଅଛେ? ଇ ରାସ୍ତା କେନ୍ତା ଅଛେ? ଯେନ୍ନ ଠିଆ ଉଠିଛ, ସେ ରାସ୍ତା କେନ୍ତା ଅଛେ? ଇଟା? ହଏ। ଇଟା ତ ହେନ୍ତି ଅଛେ ନେ। ହେନ୍ତି ବେଲେ କେନ୍ତା, ଭଲ୍ ଅଛେ କି ଖରାପ ଅଛେ? ଖରାପ ବି ଅଛେ ନେ ନିଆର ହେ। ବହୁତ ଖରାପ ଅଛେ। ହଏ। ଦର୍ଶକ ବନ୍ଧୁ, ଦେଖନ୍, ରାସ୍ତା ବହୁତ ଖାଲ ଢିପ ହେଇଯାଇଛେ, ଆରୁ ଡାମର ପିଚୁ ପଥର ପୁରା ବାହାରି ଯାଇଛେ। ଦେଖନ୍, ଇଟା ହଉଛେ କୁସୁମଜୋର ପଞ୍ଚାୟତ ଠାରୁ ଲୋହରାପାଲି ରାସ୍ତା। ଆମେ ଜଣେ ବ୍ୟକ୍ତିକେ ପଚରାମା। ହଁ। ଏମାନେ ଲୋହରାପାଲି ଦେଇକରି କୁସୁମଜୋର ରାସ୍ତାକେ ଆସୁଛନ୍। ହଁ। ଆଉ ସେମାନେକେ ଆମେ ପଚରାମା। ହଁ। ଆଜ୍ଞା, ଆପଣ ଯେନ୍ ଲୋହରାପାଲି ଦେଇକରି ଯେନ୍ ରାସ୍ତା ଦେଇକରି ଆସଲେ, ହଁ, ରାସ୍ତା କେନ୍ତା ଅଛେ? ରାସ୍ତା ଖୁବ୍ ଖରାପ ଅଛେ, ଗାଡ଼ି ମାନେ ତାର୍ ମାନେ ଆସି ନାଇଁ ପାରବାର୍, ସବୁ ଖାଚା ଖାଚା ହେଇକରି ପୁରା କାଦୁଅ ହେଇଗଲା ନା, ପୁରା ବଡ଼ ବଡ଼ ଖାଲ ମାନେ ହେଇଗଲା ନା, ଆସବାକେ ଖୁବ୍ ଅସୁବିଧା ବି ହଉଛେ। ପୁରା ସାମାନ ପତର ଧରି କରି ଚାଲି ନି ହେଇ କି ମାନେ ଛୁଆ ପୁତା ଧରି କରି ବି ସେ ରାସ୍ତାକେ ଯାଇ ନି ହେଇ। ଯେ ଆପଣ ପରିଚୟ ଟିକେ ଦିଅନ୍, କେନ୍ ଗାଁ, କେନ୍ ଆଏ ଆପଣ? ମୁଇଁ ସିନାପାଲିରେ, ସିନାପାଲି ବାହାଲପଡ଼ାର, ମୋର୍ ନାଁ ହଉଛେ ରସିକ ନାୟକ। ଆଜ୍ଞା। ମୁଇଁ ଦେଭୋଗ ଯାଉଛେଁ, ଦେଭୋଗନୁ ସାମାନ ପତର ଆସଲେ ବି ସେ ଜାଗାକେ ନି ନି ହେ, ସେଟାକାର ଅନ୍ୟ ରାସ୍ତାକେ ଗଲେ ଏକା ନି ହେବା, ସେ ରାସ୍ତାରେ ସାମାନ ପତର ଧରିକି ଯି ନି ହେ। ଯେ ଆପଣ କାଣା ଚାହୁଁଛନ୍ ଏ ରାସ୍ତା ଲାଗି? ଏ ରାସ୍ତା ବନିଗଲେ ଭଲ୍ ହେବା। ତ ଏବେ ଦେଖସି ବେଲେ ଗାଁ ଗହଲି ଥିମେ ରାସ୍ତା ବନଲା ନା, ଇଟା ତ କିଛି ନି ବେଲେ ମେନ୍ ରାସ୍ତା ଏ। ତାର୍ ମାନେ ସବୁବେଲେ ଗାଡ଼ି ଫାଡ଼ି ଲୋକ୍ ଆନା ଜାନା ସବୁବେଲେ ଚାଲିଛେ, ରାତି ବିକାଲେ ବି, ରାତିରେ ବି ଯଉଛନ୍। ରାତିନେ ଗଲା ବେଲେ ଯଦି ଟିକେ ଖଣ୍ଡେ ରେଷ୍ଟ ଥିବେ, ସେ ଲୋକ୍ ପଡ଼ି ଯିବାକେ ବି ସମ୍ଭାବନା ଅଛେ। ତାର୍ ମାନେ ରାସ୍ତା ଖୁବ୍ ଖରାପ ଅଛେ, ଇଟା ବନାବାର୍ ଜରୁରୀ ଏ। ହଁ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋ ନାଁ ହେଉଛି କ୍ଷୀରସିନ୍ଧୁ ବଞ୍ଜାରା, ଗ୍ରାମ ବ୍ରାହ୍ମଣୀଗୁଡ଼ା, ପୋଷ୍ଟ କୁସୁମଜୋର। ଆମେ ଯେନ୍ଟା କି କୁସୁମଜୋର ପଞ୍ଚାୟତ ଠାନୁ ଲୋହରାପାଲି ଯେନ୍ ରାସ୍ତା ଆପଣ ଆସୁଛନ୍, ସେ ରାସ୍ତା ବିଷୟରେ ଆପଣ, ରାସ୍ତା ଭଲ୍ ଅଛେ କି ଖରାପ ଅଛେ? ରାସ୍ତା ତ ପୁରା ଭାଙ୍ଗି ଯାଇଛେ, ଆର୍ ଯିବା ଆସବା ଲାଗି ବହୁତ ଅସୁବିଧା ହଉଛେ। ସବୁ ଲୋକକେ ଅସୁବିଧା ହଉଛେ ଏଇଟା। ଖାଲ ଢିପ ହେଇଯାଇଛେ, ଆର୍ ପୁରା ଏଇ ଡାମର ଆର୍ ନେଇ ନା, ପୁରା ଗିଟି ବାହାରି ଯାଇଛେ। ଯେ ସେ ରାସ୍ତା ମରାମତି କଲେ ଭଲ୍ ହେବା ବୋଲିକରି ଆପଣ ଖୁସି ହେ କି କେନ୍ତା ହେ? ହଁ, ସରକାରକେ ଅନୁରୋଧ କରୁଛୁ, ରାସ୍ତାଟା ଭଲ୍ ହେଲେ ଆମର୍ ପୁରା ପବ୍ଲିକକେ ସୁବିଧା ହେବା। ଏଟା କୁସୁମଜୋର ଆରୁ ଲୋହରାପାଲି ଡବଲ ରୋଡ ରାସ୍ତାରେ ଜଏଣ୍ଟ ହେଇଛେ। ହଁ, ଜଏଣ୍ଟ ହେଇଛେ। ଏଇ ରାସ୍ତା ଆମର୍ କୁସୁମଜୋର ପଞ୍ଚାୟତ ଲାଗି ଭଲ୍ ଅଛି, ସର୍ଟ ରାସ୍ତା। ଆର୍ ସେ ରାସ୍ତାକେ ଗଲେ ବହୁତ ଲମ୍ବା ହେସି। ଯେନ୍ଟା କି ବାନିଗୁଡ଼ା ଦେଇ କିନ୍ଦ୍ରି କରି ଗଲେ ବେଲେ ଟିକେ ଲମ୍ବା ହଉଛେ। ଲମ୍ବା ହଉଛେ। ଆର୍ ଯେନ୍ଟା କି ଇଟା କୁସୁମଜୋର ପଞ୍ଚାୟତ ନୁ ଲୋହରାପାଲି ଯେନ୍ଟା ରାସ୍ତା ଯାଇଛେ, ସେଟା ଟିକେ ସର୍ଟ ହଉଛେ। ସର୍ଟ ହଉଛେ। ଯିବା ଆସବା ଲାଗି ବହୁତ ଲୋକ୍ ତାମାନେ ଯିବା ଆସୁଛନ୍। ହଁ, କଲିଆରବାହାଲ ଅଛେ ଇଆଡ଼େ। ଇଆଡ଼େ କୁସୁମଜୋର, ହଳଦୀଖୋଲ, ନୂଆଗୁଡ଼ା ସବୁ ଲୋକ୍ ଇ ରାସ୍ତାକେ ଯାଉଛନ୍। ଏ ରାସ୍ତା ସମ୍ପୂର୍ଣ୍ଣ ଭାଙ୍ଗି ରୁଜି ଯାଇଛେ କେଁ? ପୁରା ଭାଙ୍ଗି ଯାଇଛେ ନା, ପୁରା ଖାଲ ଢିପ ହେଇଛେ, ଭଲ୍ ନାଇଁ ନା। ଦେଖୁନ୍ ଆଜ୍ଞା, ପବ୍ଲିକ୍ ହିସାବେ କହୁଛନ୍ ସେମାନେ ଯେ ରାସ୍ତାଟା ଭାଙ୍ଗି ଯାଇଛେ। ମୁଇଁ ନାଇଁ କହବାର୍, ପବ୍ଲିକ୍ କହୁଛନ୍। ଆରୁ ଇ ରାସ୍ତାଟା ମରାମତି କଲେ ଆମେ ଆପଣକେ ବହୁତ ଧନ୍ୟବାଦ ଦେମୁ। ଦେଖୁନ୍ ଆଜ୍ଞା, ଇନ ବହୁତ ଖାଲ୍ ରହିଯାଇଛେ, ଖାଲ୍‌ରେ ପାଣି ଜମା ହେଇଛେ। ଦେଖୁନ୍, ସରକାର ମୋହନ ଚରଣ ମାଝୀ, ଆମର ମୁଖ୍ୟମନ୍ତ୍ରୀ ଓଡ଼ିଶାର। ଦେଖୁନ୍, ମୁଇଁ ଆପଣକେ ସେ ଭିଡିଓଟା ମୁଇଁ ଦର୍ଶକ ବନ୍ଧୁକେ ମୁଇଁ ଦେଖଉଛେଁ। ଦେଖୁନ୍, ପୁରା ସମ୍ପୂର୍ଣ୍ଣ ଭାଙ୍ଗି ରୁଚି ଯାଇଛେ। ଆର୍ ଇନ ଲୋକ୍ ପବ୍ଲିକ୍ ଯିବା ଆସବା କରୁଛନ୍। ଦେଖୁନ୍, ଆପଣ ତ ଦେଖୁଛନ୍, ମୋର୍ ସରକାର ମହୋଦୟ, ଦେଖୁନ୍, ପୁରା ସମ୍ପୂର୍ଣ୍ଣ ଭାଙ୍ଗି ଯାଇଛେ। ରାତି ବିକାଲେ ଗଲେ ଆସଲେ ଆଜ୍ଞା, ବିପଦର ସମ୍ମୁଖୀନ ବି ହେଇପାରେ। ଦେଖୁନ୍। ଇ ରାସ୍ତା ହଉଛେ କୁସୁମଜୋର ଠାନୁ ଲୋହରାପାଲି ରାସ୍ତା। ଇଟା ହଉଛେ ପ୍ରଧାନମନ୍ତ୍ରୀ ରାସ୍ତା। ଦେଖୁନ୍, ଆଜିକେ 5 ବର୍ଷ ହେଇଗଲାନା, ଇ ରାସ୍ତା ମରାମତି ନାଇଁ କରବାର୍ କି ସରକାରର ନଜର କେବେ ନାଇଁ ଆସବାର୍। ଦେଖୁନ୍, ଦେଖୁନ୍ ଆଜ୍ଞା, ରାସ୍ତା ପୁରା ସମ୍ପୂର୍ଣ୍ଣ ପୁରା ଖଣିଆ ଖାବରା, ଖାଲ୍ ଢିପ୍, ପିଚୁ ଫିଚୁ, ଗିଟି ଫିଟି ସବୁ ଉଧୁରି ଯାଇଛେ। ହେଥିର୍ ଲାଗି ମୋହନ ଚରଣ, ଆମର୍ ଓଡ଼ିଶାର ମୁଖ୍ୟମନ୍ତ୍ରୀକେ ମୁଇଁ ଅନୁରୋଧ କରୁଛେଁ ଯେ ଇ ରାସ୍ତାଟା ମରାମତି କଲେ ଗାଁର ପବ୍ଲିକ୍ ବା ଅନ୍ୟାନ୍ୟ ପବ୍ଲିକ୍ ମାନେ ଯାତାୟାତ କରବାର୍ ଲାଗି ବହୁତ ସୁବିଧା ହେବା ବୋଲିକରି ମୁଇଁ ଆଶା କରୁଛେଁ। ଜୟ ଭାରତ, ଜୟ ହିନ୍ଦ।